ହ୍ୟାଲୋ ଗାଇସ୍, ହର୍ ହର୍ ମହାଦେବ। ଆଉ ଆପଣମାନେ ଜାନିଛନ୍ କି ଇଟା ଆମର୍ ପାବନ ମାସ୍ ଶ୍ରାବଣ ଚାଲିଛେ। ତ ଶ୍ରାବଣ ମାସର୍ ସୋମବାର ସକାଲୁ ସକାଲୁ ଆମେ ଗଧା ପଧା କରି ବାହାରି ପଡୁଛୁଁ ପ୍ରଭୁ ଭୋଲେନାଥକେ ଦର୍ଶନ କରବାର୍ ଲାଗି। ତ ମୋର୍ ଭିଡିଓକେ କଣ୍ଟିନ୍ୟୁ ଦେଖନ୍, ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରନ୍ ଆଉ ସବସ୍କ୍ରାଇବ୍ କରବାଟା ଯେନ୍ତା କି ଆପଣମାନେ ନାଇଁ ଭୁଲବେ। ତ ଚାଲ ଆମେ ଆଗକେ ଦେଖମା। ହର୍ ହର୍ ମହାଦେବ। ହାଇ ଗାଇସ୍, ଦେଖି ପାରୁଥିବେ ବର୍ତ୍ତମାନ ଆମେ ଚାଲି ଚାଲି ମନ୍ଦିରକେ ଯାଉଛୁଁ। ସୋ ଏଟା ଗୁଟେ ଗାଁକେ ଡେଗି କରି ଯିବାକେ ପଡବା। ଆଉ ଆମେ ଯାଉଛୁଁ ଆଜି ଡଙ୍ଗରମୁରଲି ମନ୍ଦିର। ଡଙ୍ଗରମୁରଲିରେ ପାନି ଢାଲି କରି ଆମେ ଯିମୁ ଗୁର୍ଜିମୁଡାକେ। ସୋ ମୋର୍ ଭିଡିଓକେ ଆଗକେ ଦେଖନ୍। ସୋ ମନ୍ଦିରରେ ମୁଇଁ ସବୁ କିଛି ଦେଖେଇମି ଆଉ ମନ୍ଦିରର ସବୁ କିଛି ସ୍ଥାନ ଦେଖେଇବି। ଆମେ ଆଜି କାଣା କାଣା କରମୁ, କେତେ ଟାଇମ୍ ଲାଗବା। ଆମେ ଆକ୍ଚୁଆଲି ଅନ୍ଧାରୁ ଯିବା କଥା, ବର୍ତ୍ତମାନ ଟିକେ ଲେଟ୍ ହେଇଗଲା। ଆସ ପିଲାମାନେ, ହର୍ ହର୍ ମହାଦେବ। ଏଇଟା ଆମର ଗ୍ୟାଙ୍ଗ ସବୁ ଦେଖୁଥିବେ, ଆମେ ଯାଉଛୁ ଏଇଟା ଚାଲି କରି। ଆଉ ଏତେ ବି ବେଶୀ ଦୂର ନାଇଁ ସେ, ସୋ ଆମେ ଚାଲି କରି ଆଜି ଯାଉଛୁ। ତ ସେନାକେ ଗଲା ପରେ ସବୁ ଦେଖେଇମି। ମୋର୍ ଭିଡିଓକେ ସମସ୍ତେ ଆଗକେ ଦେଖନ୍। ତ ଆଜି ପୁରା ଡେର ସବୁ ଭିଡିଓ ଦେଖେଇମି। ଆଉ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ସୋ ବାଏ ଗାଇସ୍ ମାନେ, ସେନାକେ ଗଲେ ଦେଖେଇବି। ହର୍ ହର୍ ମହାଦେବ। भुजगेन्द्रहारम्। सदा वसन्तं हृदयारविन्दे भवं भवानी सहितं नमामि। सदा वसन्तं हृदयारविन्दे भवं भवानी सहितं नमामि। हर हर शम्भु शम्भु शिव महादेव, शम्भु शम्भु शिव महादेव। खुद को मैं कर दूंगा तुझको समर्पण, मैं तेरा आंसू हूँ, तू मेरा दर्पण, तेरे ही होने से मेरी ये सारी जिंदगी सजी है, लागी मेरी तेरे संग लगी ओ मेरे शंकर। ସୋ ହ୍ୟାଲୋ ଗାଇସ୍, ଆମେ ବର୍ତ୍ତମାନ ପହଞ୍ଚି ସାରିଛୁ କିକିଆକେ, ଯେନ୍ଟା କି ରଥଯାତ୍ରା ଦେଖି ଆସିନୁ, ଗୁଟେ ଭିଡିଓ ପୋଷ୍ଟ କରିଥିଲି, ତ ଇନକେ ଦେଖି ଆସିଥିନୁ। ଆଉ କିକିଆକେ ଡେଗି କରି ନେଇ ଗଲେ ଡଙ୍ଗରମୁରଲିକେ ନେଇ ପହଞ୍ଚୁ, ତ କିକିଆ ଭିତରେ ହିଁ କରି ଯିବାକୁ ପଡ଼୍ସି। ତ ମୋର୍ ଭିଡିଓକେ ଆପଣମାନେ ଆଗକେ ଦେଖନ୍, ମୁଇଁ ସବୁ କିଛି ଆପଣମାନକେ ଆଗକେ ଦେଖେଇବି। वसन्तम् आनन्दकन्दम् हतपापवृन्दम्। वाराणसीनाथ मन्मथनाथं श्रीविश्वनाथ। ହ୍ୟାଲୋ ଗାଇସ୍, ଦେଖିପାରୁଥିବେ, ଏଇଟା ହେଲା ଆମର୍ ସ୍କୁଲ, ଯେନେ କି ମୁଇଁ ପଢ଼ୁଥିଲି 9, 10th, ମାନେ 2 ବର୍ଷ ଇନ ପଢ଼ଲି। ତ ଏଇଟା ହେଲା କିକିଆ ହାଇ ସ୍କୁଲ। ଆଉ ଏବେ ବହୁତ ସୁନ୍ଦର ହେଇଛେ, ମାନେ ଦେଖିଦେଲେ ସ୍କୁଲକେ ଯେନ୍ତା କି ଆଗର୍ କଥା ମାନେ ମନେ ପଡ଼୍ସି। ତ ଆଜି ମାନେ ଭଗବାନକେ ଦର୍ଶନ କରି କରି ଯିବା ରାସ୍ତାରେ ସ୍କୁଲ ଦେଖିଦେଲୁ, ବହୁତ ଖୁସି ଲାଗଲା। ତ ଚାଲ ମନ୍ଦିରକେ ଆମେ ଯିମା ଆମର୍ ରାସ୍ତାରେ। अवन्तिकायां विहितावतारं मुक्तिप्रदानाय च सज्जनानाम्। अवन्तिकायां विहितावतारं मुक्तिप्रदानाय च सज्जनानाम्। अकालमृत्योपरिरक्षणार्थं वन्दे महाकाल महासुरेशम्। अकालमृत्योपरिरक्षणार्थं वन्दे महाकाल महासुरेशम्। हर हर शम्भु शम्भु शिव महादेव, शम्भु शम्भु शिव महादेव, हर शम्भु शम्भु शिव महादेव, शम्भु शम्भु शिव महादेव। ହାଏ ଗାଇସ୍, ଆଉ ଦେଖିପାରୁଥିବେ, ଆଉ ଅଲରେଡି ଆମେ ପହଞ୍ଚି ସାରିଛୁ, ଆଉ ଆଗକେ ଟିକେ ଜଷ୍ଟ ଆଗକେ ଅଛେ, ସୋ ଚାଲ ଆଗକେ ଦେଖଉଛେ ମୁଇଁ। ଆମେ ପହଞ୍ଚି ସାରିଛୁ ଅଲରେଡି। ବହୁତ ଲୋକ ଦର୍ଶନ କରି କରି ବର୍ତ୍ତମାନ ଯାଉଛନ୍ ନା, ଆମେ ଏବେ ଆସିକରି ପହଞ୍ଚିଛୁ। ଦେଖିପାରୁଥିବେ, ଅଲରେଡି ନମ୍ବର ଲାଗି ସାରିଛନ୍, ଆମେ ଆସବାରଟା ବହୁତ ଲେଟ୍ ହେଇଗଲା। ଆଉ ମନ୍ଦିରରେ ଦେଖି ପାରୁଥିବେ ଗାଡ଼ି ମାନେ ରଖିଛନ୍ ଯେନ୍ତା ଆଉ नित्याय शुद्धाय दिगंबराय तस्मै नकाराय। ହ୍ୟାଲୋ ଗାଇସ୍, ଦେଖିପାରୁଥିବେ ବର୍ତ୍ତମାନ ଆମେ ପହଞ୍ଚି ଗଲୁ ଗେଟ୍, ମାନେ ଭିତରକେ ଏଣ୍ଟ୍ରି କଲୁ। ତ ଭଗବାନ ପାଖକେ ଦର୍ଶନ କରି ଯିବାର ଆଗରୁ ଆମେ ଟିକେ ପାଦ୍ ମାନେ ଧୋଇ ଦେସୁଁ ପାଣି ଟିକେ। ଆଉ ସେନୁ ପାଣି ଧୁଆ ଧୁଇ ହେଇକରି ଆମେ ଯିମୁ। ସେନ ଦେଖି ବହୁତ ଲାଇନ୍ ଲାଗିଛନ୍। ତ ଆମେ ମାନେ ସମସ୍ତେ ଦେଖୁଥିବେ ଗୋଡ଼ ହାତ ଧୋଇ କରି ଟିକେ ଭଗବାନ ପାଖକେ ଦର୍ଶନ କରବା ଲାଗି ଯିମୁ। ତ ମୋର୍ ଭାଞ୍ଜି ଏବେ ସେନ ପାଣି ଉଠେଇବା, ଯେହେତୁ ଆମେ ବୋଲବମ୍ କରୁଛୁ, ମୁଇଁ ଆଉ ମୋର୍ ଭାଇ ଅଲରେଡି ଆମେ ପାଣି ଉଠେଇ ସାରିଛୁଁ। ଯେତେବେଲେ ଆମେ ପାଣି ଗାଧନୁ ସେତେବେଲେ ପାଣି ଉଠେଇ ସାରିଛୁଁ। ତ ମୋର୍ ଭାଞ୍ଜି ମାନେ ସେନୁ ପାଣି ମାନେ ଧରଲେ। ତ ଏବେ ସମସ୍ତେ ଯାଇକରି ସେନ ଲାଇନ୍ ଲାଗମୁ, ଲାଇନ୍ ଲାଗଲା ପରେ ଏକା ଭଗବାନକେ ଦର୍ଶନ କରି ପାରମୁ। ଯେହେତୁ ବହୁତ ଲୋକ୍ ଅଲରେଡି ଆସିକରି ଆଗରୁ ଲାଇନ୍ ଲାଗି ସାରିଛନ୍, ଆମକେ ଟିକେ ଆସବାରେ ଲେଟ୍ ହେଇଗଲା। ଆଉ ଆମେ ସକାଲୁ ବାହାରିଥିନୁ 3ଟାରେ ଉଠିକରି ସବୁ କିଛି କଲୁ, ବଟ୍ ଆସୁ ଆସୁ ଟିକେ ଲେଟ୍ ହେଲା। ତ ଦେଖିପାରୁଥିବେ କେତେ ଲାଇନ୍ ଲାଗିଛନ୍, ମାନେ ଭକ୍ତର ଭିଡ଼ ଦେଖୁଥିବେ, ଆଉ କେତେ ଢେଉ ଆମେ ପୁରା ଲାଇନ୍ରେ ରହିଲୁ। ଆଉ ବହୁତ ଟାଇମ୍ ଠିଆ ହେବା ପଡ଼ଲା ପରେ ଏକା ଭଗବାନକେ ଦର୍ଶନ କରିପାରମୁ ବୋଧେ। ବୋଲ ବମ୍, ବୋଲ ବମ୍, ବୋଲ ବମ୍। ଓମ୍ ନମଃ ଦେବାୟ। ଓମ୍ ନମଃ ଶିବାୟ। ଓମ୍ ନମଃ ଶିବାୟ। ଓମ୍ ନମଃ ଶିବାୟ। ଓମ୍ ନମଃ ଶିବାୟ। पार करेगा, पार करेगा, पार करेगा, करेगा, पार करेगा, पार करेगा, करेगा, करेगा। पार करेगा। बोल बम, बोल बम, बोल बम, बोल बम, बोल बम, बोल बम। पार करेगा। काट दूंगा। पार करेगा। ଛାଡ଼ି ଦେ, ଛାଡ଼ି ଦେ। ଦେଖ, ଇଆଡ଼େ ଦେଖ। ନା, ନା। ଆମର ବାବା କେନ୍ତା ନାଚେ, ଆମର ବାବା କେନ୍ତା ନାଚେ। ବୋଲ ବମ୍, ବୋଲ ବମ୍, ବୋଲ ବମ୍, ବୋଲ ବମ୍। ଆରେ ମନେ ଯଦି ଭକ୍ତି ଥିବା, ଦିହିକେ ଆଏସି ଶକ୍ତି। ଶିବ ଶିବ ଜପି ଜପି ଜୀବ ପାଏସି ମୁକ୍ତି। ବାବା ଚରଣେ ଶରଣ ପଶିଲେ, ଦୟା ଗଙ୍ଗା ଧାରା ଦିନେ ଝରବା। ବାବା ହୋ, ଭୋଲା ବାବା ପାର କରବା, ଗଟିଆ ବାବା ପାର କରବା, ଭୋଲା ବାବା ପାର କରବା। କଲେ କୁଷ୍ଠ ମିଲେ, ଦୁଃଖ କଲେ ସୁଖ। ମନକେ ବୁଝି ପଞ୍ଚାନନ, ଶୁନବେ ଆମର ଡାକ। ପାଏନ୍ ଥାଉନ୍ ଥାଉନ୍ ବନ୍ଧା ବାନ୍ଧିଥା, ସମିଆ ଯାଉଛେ ଗଡ଼ି, କିଏ ଜାନିଛେ କେତେବେଲେ ଗା ଜୀବନ ଯିବା ଛାଡ଼ି। ବୋଲାଲେ ତୋକେ ଗୁହାରି କଲେ ସବୁ ଦୁଃଖ ସେ ଦୂର କରବା। ଓ ବାବା, ଭୋଲା ବାବା ପାର କରବା, ଜଟିଆ ବାବା ପାର କରବା, ଭୋଲା ବାବା ପାର କରବା। ମହାନଦୀ ବୁଡ୍ ପକେଇ, କାନ୍ଧେ ପାନିର୍ ଭାର ବୁହି, ମହାନଦୀ ବୁଡ୍ ପକେଇ, କାନ୍ଧେ ପାନିର୍ ଭାର ବୁହି, ଶିବ ନାମ ଗାଇ ଗାଇ। ହାଇ ଗାଇସ୍, ଅଫିସିଆଲ କଲ୍ ଏବେ ବର୍ତ୍ତମାନ ଶେଷ ହେଇଛି। ଆମେ ବର୍ତ୍ତମାନ ମନ୍ଦିରକୁ ପଶବାକେ ଯାଉଛୁ। ଦେଖିପାରୁଥିବେ, ମନ୍ଦିର ପୁରା ଭିତରକେ ପଶବାକେ ଅଛି। ଆଉ ଦେଖ, କେତେ ପାଖକେ ଆସି ଯାଇଛୁ ଆମେ। ସୋ ଭିତରକେ ଗଲେ ଦେଖେଇବି। ଏଇଟା ଦେଖୁଥିବେ, ଆମର ନନ୍ଦୀ ମହାପୁରୁ ଅଛନ୍। ତାପରେ ଆଗକେ ଗଲେ ଶିବ ପ୍ରଭୁକେ ପୂଜା କରବାକେ, ମାନେ ଦର୍ଶନ କରବାକେ ମିଲବା। 7:30। ହାଇ ଗାଇସ୍, ବର୍ତ୍ତମାନ ଆମେ ଡଙ୍ଗରମୁଲିରୁ ବାହାରି ଗଲୁ ଆଉ ଏବେ ଗୁର୍ଜିମୁଡା ମନ୍ଦିରକେ ଯାଉଛୁ। ସେନ ବୁଲାବୁଲି କରି ସେନ ଭଗବାନକେ ଟିକେ ଦର୍ଶନ କରମୁ। ତ ଦେଖିପାରୁଥିବେ, ଏଇଟା ହେଲା ଆମର ଡଙ୍ଗରମୁଲି ମନ୍ଦିର। ତ ଆପଣମାନେ ମୋର ଭିଡିଓ ଆଗକେ ବି ଦେଖୁଥାନ୍, ମୁଇଁ ଆପଣମାନକେ ଗୁର୍ଜିମୁଡା ମନ୍ଦିର ବି ଦେଖେଇବି। ଦେଖିପାରୁଥିବେ। ଦେଖ ଏନେ। ଭାଗୁନ ଗା ଟିକେ ଯାଉଛନ୍ ବୋଲି କରିଲେ। ହାଇ ଗାଇସ୍, ଦେଖିପାରୁଥିବେ। ସୋ ଆମେ ଏବେ ଯାଉଛୁ ଗୁର୍ଜିମୁଡା ମନ୍ଦିର। ହାଇ ନାନୀ, ହାଇ କରିଦେ। ଦେଖିପାରୁଥିବେ, ନାନୀ ମାନେ ବି ମନ୍ଦିର ଆସିଥିଲେ, ତ ମନ୍ଦିରରୁ ମାନେ ପୂଜା ସରେଇ କରି ବସିଛନ୍। ଆଉ ବର୍ତ୍ତମାନ ଆମେ ଗୁର୍ଜିମୁଡା ଯାଉଛୁ, ତ ମୋର ଭିଡିଓକେ କଣ୍ଟିନ୍ୟୁ ସମସ୍ତେ ଦେଖୁଥାନ୍, ଗୁର୍ଜିମୁଡା ସବୁ କିଛି ଦେଖେଇବି। Bye guys. Hello guys, ଆମେ ବର୍ତ୍ତମାନ ଚାଲିଛୁ ବାବାଙ୍କର ଧାମକେ, ଯେନ୍ଟା କି ଆମର ଯୋଗମାୟା ପୀଠ ଗୁର୍ଜିମୁଣ୍ଡା ମନ୍ଦିର। ତ ଦେଖିପାରୁଥିବେ କି ରାସ୍ତା ଦେଖୁଥିବେ, ଆମେ କେନ୍ତା ରାସ୍ତାରେ ଚାଲି କରି ଯାଉଛୁ। କାହା କୋନୁ ଭଗବାନର ପାଖକେ ଯିବାକେ ହେଲେ ଇ ସବୁକେ ଦେଖା ନାଇଁ ଯେ। ସୋ ଆମେ ଚାଲିଛୁ ଆମର ରାସ୍ତାରେ, ଦେଖିପାରୁଥିବେ। ଆଉ ଇ ରାସ୍ତାରେ ହେଇକରି ଆମେ ଯୋଗମାୟା ପୀଠ, ଯେନ୍ଟା ଗୁର୍ଜିମୁଣ୍ଡାରେ ସ୍ଥାପିତ ଅଛେ, ସେନେକେ ଯିମୁ। ହର ହର ମହାଦେବ। ହଁ। ତ ଚଲ, ଆମେ ସେନକେ ଗଲେ ଦେଖମା। ହାଇ ଗାଇସ୍, ମୁଇଁ କହିଥିଲି ନା ଗୁର୍ଜିମୁଡା ମନ୍ଦିର ଯିମୁ ବୋଲି। ସୋ ଦେଖିପାରୁଥିବେ, ଆମେ ସେ ପାହାଡ଼ର ସେ ପଟେ ଆମେ ଥିଲୁ, ଯେନ୍ ଡଙ୍ଗରମୁଲି ମନ୍ଦିର ଯାଇଥିଲୁ। ବର୍ତ୍ତମାନ ଏଇ ସାଇଡରେ ଆସି ଯାଇଛୁ। ଆଉ ଆମେକେ ବହୁତ ଦୂର ଯିବାର ଅଛି, ବହୁତ ଦୂର କିନ୍ଦ୍ରି କରି ଆସଲୁ ନା, ଗୋଡ଼ ମାନେ ବି ବହୁତ ଦୁଖଲା ନା, ବଟ୍ କାଣା କର୍ମା, ଭଗବାନର ଧାମ କେ ଯାଉଛୁ ବୋଲେ ସେ ସବୁକେ ଆଁଖ ବନ୍ଦ କରି କରି ଆମକେ ଭଗବାନ କେ ଦର୍ଶନ କରବାର୍ ଲାଗି ଯିବାର ଅଛେ। ସୋ ଆପଣ ମାନକେ ଦେଖେଇବି ସେନର ପ୍ରଭୁ ଯେନ୍ଟା କି ଆମର କାଣା ଲିଙ୍ଗ କହେସନ୍ ତ, ଶିବଲିଙ୍ଗ ଯେନ୍ଟା ଅଛେ ବହୁତ ବଡ଼ ଅଛେ। ସୋ ଦେଖଲେ ବେଲେ ଆପଣ ମାନକେ ବହୁତ ଖୁସି ଲାଗବା। ସୋ ବୁଲବାର୍ ଲାଗି ଆସବେ ସମସ୍ତେ। ଆଉ ଦେଖିପାରୁଥିବେ ଆମେ ସମସ୍ତେ ଏଇଟା ଚାଲି ଚାଲି ଯାଉଛୁ। ଆଉ ବହୁତ ଦୂରକେ, ବହୁତ ଟିପିକେ ଯିବାର ଅଛେ। ଆଗକେ ଟିକେ ଚାଲ ନା, ମୁଇଁ ସେଟା ଦେଖେଇମି, ତଲୁ ଦେଖେଇମି। ଆଉ ଉପରକେ ଏତେ ଦୂର ଯିବାକେ ପଡସି, ମାନେ ତଲୁ ଦେଖଲେ ଏନ୍ତା ଲାଗ୍ସି ଯେ ମାନେ ବହୁତ ପାଖେ ଅଛେ ଭଳିଆ ଲାଗ୍ସି, ବଟ୍ ସେନ ଗଲା ପରେ ମାନେ ଏତେ କିନ୍ଦ୍ରି କିନ୍ଦ୍ରି, ଏତେ କିନ୍ଦ୍ରି କିନ୍ଦ୍ରି ଯିବାକେ ପଡସି, ମାନେ ଯିଏ ଯାଇଛେ ଆଉ ଯିଏ ଯିବା ସିଏ ହିଁ ଜାନି ପାରବା। ସୋ ମୋର୍ ଭିଡିଓ କେ ଆଗକେ ଦେଖନ୍ ତ ଜାନି ପାରବେ କେତେ ଭଲ୍ ଲାଗ୍ସି ଆଉ କେତେ ମାନେ ଭଗବାନର ପାଖକେ ଯିବାର ଅଛେ, ତ ସେ ସବୁକେ ନେଇ ଇଟା କରବାର ଅଛେ। ଚଲୋ ଆମେ ଦେଖମା ସେ ସବୁ ଆଗକେ। ଚଲୋ, ବାଏ। କେ ଯିବାକେ ଚାହୁଁଛୁ ଭଗବାନଙ୍କର ଧାମ। ବହୁତ ବଢ଼ିଆ ଲାଗୁଛେ, ଯେହେତୁ ମାନେ ପ୍ରଭୁର ତାଙ୍କର ଦିନ ଆଜି ଚାଲିଛେ, ଯେନ୍ଟା କି ଶ୍ରାବଣ ମାସ କହେସନ୍। ଆଉ ଶ୍ରାବଣ ମାସ ଗୁଟେ ଏନ୍ତା ମାସ କି ସମସ୍ତେ ଶିବ ଭକ୍ତ ମାନଙ୍କର ଝୁମି ଉଠସନ୍। ଆଉ ଇ ମାସକେ ସମସ୍ତେ ଟାକିକିନା ଥିସନ୍। ତ ଆଜି ବହୁତ ଫିଲ୍ ହଉଛେ କି ମାନେ ପ୍ରଭୁ ଧବଳେଶ୍ୱର ବାବାକେ ଆମେ ଦର୍ଶନ କରି ଆସୁଛୁ। ଆଉ ବର୍ତ୍ତମାନ ଆମେ ଯାଉଛୁ ଆମର ଯୋଗମାୟା ପୀଠ ଗୁର୍ଜିମୁଣ୍ଡା। ତ ଆପଣମାନକେ ବହୁତ ସୁନ୍ଦର ଲୋକେସନ୍ ଅଛି, ଆମେ ଦେଖାମୁ। ସେତେ ପର୍ଯ୍ୟନ୍ତ ଆପଣମାନେ ଭିଡ଼ିଓରେ ବନି ରହୁନ୍, ଆଉ ନେକ୍ସଟ ଭିଡ଼ିଓ ଆପକେ ଦେଖାମୁ। ତ ମୋର୍ ଭାଇ ଜାଣା କହେଲା ସେଟା ଶୁନଲେ ଆଗକେ। ହେଲୋ ଗାଇସ୍, ଆମେ ଚାଲୁଛୁ ଆମର୍ ରାସ୍ତାରେ, ବହୁତ ଟାଇମ୍ ହେଲା ଚାଲୁଛୁ। ତ ଯିବା ରାସ୍ତାରେ ଦେଖୁଥିବେ କେତେ ଛେଲ୍ ମାନେ ଯେନ୍ଟା କି ଚରେଇବାର୍ ଲାଗି ନେଇଥିଲେ ପାହାଡ଼କେ, ଆଉ ପୁରା ଚାଲି ଚାଲି ଗୋଡ଼ ମାନେ ବହୁତ ଦୁଖି ଗଲାନ, ଆଉ ବହୁତ ଦୂର ଯିବାର ଅଛେ, ପାହାଡ଼ିଆ ରାସ୍ତା। ପୁଣି ଆଜି ବଲବା ଦିନ ଖରା ବି ନାଇଁ କରବା, ଏତେ ବର୍ଷା ହଉଥିଲା, 4 ଦିନ 5 ଦିନ କଣ୍ଟିନ୍ୟୁ ବର୍ଷା ହେଲା, ଆଜି ପୁରା ଖରା କରୁଛେ, ପାଦ୍ ମାନେ ପୁରା ସିଝି ଗଲାନ। ବଟ୍ କାଣା କର୍ମା, ଭଗବାନର ଧାମକେ ଯାଉଛୁ ଯେହେତୁ, ଆଉ ଚଲବା, ଏ ସବୁକେ ସହି କରି ଯିବାକେ ପଡ଼ବା। ତ ଆଗକେ ଯିମା ଚାଲ। ତ ଦେଖିପାରୁଥିବେ, ଆମେ ବର୍ତ୍ତମାନ ଗୁର୍ଜିମୁଣ୍ଡା ତ ପହଞ୍ଚି ଯାଇଛୁଁ, ଯୋଗମାୟା ପୀଠ ବି ପହଞ୍ଚି ଯାଇଛୁଁ। ବଟ୍ ଆମେ ଯୋଗମାୟା ପୀଠ ନାଇଁ ଯାଇକରି ଆମେ ଯେନ୍ଟା କି ଦେବ ଗୁମ୍ଫା, ଯେନ୍ଟା କି ପାହାଡ଼ ଉପରେ ଅଛେ, ଆମେ ସେନକେ ଯାଉଛୁଁ। ଦେଖିପାରୁଥିବେ ରାସ୍ତାର ହାଲତ କେନ୍ତା ଆଉ କେନ୍ତା ଜାଗାରେ ଚାଲିକରି ଯାଉଛୁଁ, ଖାଲି ପଥର ମାନେ ବାହାରିଛେ। ଆଉ ଭଗବାନଙ୍କର ଭକ୍ତମାନେ ସବୁ ଯାଇଛନ୍, ବହୁତ ଲୋକ୍, ଆଜି ବହୁତ ଭିଡ଼। ଆଉ ଆଜି ମାନେ ସୋମବାର ଲାଗି ବହୁତ ଭିଡ଼, ମାନେ ସମସ୍ତେ ଯାଇଛନ୍ ଚାଲି ଚାଲି। ଆଉ ବହୁତ ଉପରେ ଅଛେ, ଆଗକେ ଦେଖବ ବହୁତ ଡେଞ୍ଜର ରାସ୍ତା। ତ ଯିମା, ବହୁତ ଭଲ୍ ଲାଗୁଛେ, ସମସ୍ତଙ୍କର ସାଙ୍ଗେ ମିଶିକରି ବି ଯାଉଛୁଁ। ଆଉ ମାନେ ଭଗବାନକେ ଦର୍ଶନ କରମୁ ବୋଲି ହେତ୍କି କିଛି କଷ୍ଟ ନାଇଁ ଲାଗ୍ବା, କଷ୍ଟକେ ବି ସହି କରି ଯିବାକେ ପଡ଼ବା। ତ ରାସ୍ତା ଦେଖୁନ୍, ଆଉ ପୁରା ମାନେ ବହୁତ ଖାତ୍ରା ଅଛେ। ଆଗକେ ଗଲେ ଦେଖବେ, ଇଟା ତ କିଛି ନାଇଁ, ସେ ଇଟା ଶୁରୁଆତ। ଆଉ ଆଗକେ ଦେଖୁନ୍ କେନ୍ତା ଅଛେ, ଯେନ୍ ପାହାଡ଼ ଦେଖୁଛନ୍, ପୁରା ସେ ପାହାଡ଼ ଉପରକେ ଯିବାର ଅଛେ। ଆଉ ଆପଣମାନେ ଗୁର୍ଜିମୁଣ୍ଡା ଆସଲେ କେବେ ବି ଇ ଜାଗାକେ ବୁଲି ଯିବାର୍ ଲାଗି ନାଇଁ ଭୁଲବେ, ବହୁତ ସୁନ୍ଦର ହେଇଛେ। ତ ଚାଲ, ସେ ସୁନ୍ଦର ନଜାରା ମୁଇଁ ଆପଣମାନକେ ଦେଖେଇବି। ଲିଙ୍ଗ ରୂପେ ସେ ପୂଜା ପାଉଛନ୍, ବଢ଼ଉଛନ୍ ଇ ଧରତୀ ପୃଥି ଶୋଭା। ସୋମବାରେ ଯିମା ବନା, 4 ନମ୍ବର ସୋମବାରେ ସରଣ୍ଡାନେ ଥିମା। ଆରେ ସାଙ୍ଗ ଆମେ କିନ୍ଦିରି କିନ୍ଦିରି ଗୁଡ଼ି ପାଏନ୍ ଢଲାମା। ଆରେ ସାଙ୍ଗ ଆମେ କିନ୍ଦିରି କିନ୍ଦିରି ଗୁଡ଼ି ପାଏନ୍ ଢଲାମା। ସାଙ୍ଗ ଆମେ କିନ୍ଦିରି କିନ୍ଦିରି ଗୁଡ଼ି ପାଏଁ ଢୋଲାମା। ହଁ, ତିରିଶାଲ ମଶାଣ ଘାଟେ ସବୁଠାନେ ବାବା ଭୂତନାଥ। ସ୍ୱପ୍ନେଶ୍ୱର, ବିମଲେଶ୍ୱର, ମୁକ୍ତେଶ୍ୱର ସେ ଆନ୍ କେଦାରନାଥ। ହେ 5 ନମ୍ବର ସୋମବାରେ ମାନେଶ୍ୱର ଯିମା ହୋ, ମାନ୍ଧାତା ବାବାକେ ଦର୍ଶନ କରି ଆଏମା। ଆରେ ସାଙ୍ଗ ଆମେ ସୋ ଗାଇସ୍, ଦେଖିପାରୁଥିବେ। ତ ଆମେ ଫାଇନାଲି ପହଞ୍ଚି ଗଲୁ ଦେବଗୁମ୍ଫା, ଯେନ୍ଟା କି ଆମେ ଦେଖାମୁ ବୋଲୁ ଟିକେ ପରେ କହୁଥିଲୁ। ତ ଆପଣମାନେ ଦେଖିବେ, ଭିତର ଭିଉ ବହୁତ ବଢ଼ିଆ ଅଛେ। ଆଉ ଲୋକେସନ୍ ତ ପୁରା ସୁପର। ଆପଣମାନଙ୍କୁ ମୁଇଁ ତଲର ଲୋକେସନ୍ ଦେଖଉଛେଁ। କଳାହାଣ୍ଡି ଜିଲ୍ଲା। ଦେଖ, ଆମେ ଆସିଥିଲୁ, ସେ ପୁରା ରାସ୍ତା ତଲୁ ଆସିଥିଲୁ, ସେନ୍ତି ଆସିଥିଲୁ। ଆସଲା ପରେ ଆସିକରି ଆମେ ଏତେ ଉପରେ ପହଞ୍ଚି ଯାଇଛୁ, ଫିର୍ ବି ଆମେ ଉପରକେ ନାଇଁ ଯିବା, ତ ଆହୁରି ଯିବାର ଅଛେ ଉପରକେ। ସୋ ସେମାନେ ଚାଲିଛନ୍, ମୁଇଁ ବି ଚାଲିଛେଁ। ଆଉ ଦେଖନ୍ କେତେ ମାନେ ତଲୁ ଆସବାକେ ପଡୁଛେ ଏତେ ଉପର। ସୋ ଭଗବାନ ପାଖକେ ଯିବାକେ ହେଲେ ଏଇଟା ବି ବହୁତ କମ୍ ଏ। ସୋ ଆପଣମାନେ ବି ଆସନ୍ ଆଉ ଗୁର୍ଜି ମୁଣ୍ଡାକେ ଥରେ ବୁଲି ଆସନ୍ ଆଉ ଦେଖନ୍ ମନ୍ଦିରକେ, ବହୁତ ଭଲ୍ ଲାଗବା। ସୋ ମୋର୍ ଭିଡିଓ କଣ୍ଟିନ୍ୟୁ ଲାଗି ରୁହନ୍। ଦେଖି ପାରୁଥିବେ ବହୁତ ଉପରକେ ସେତେ ଦୂରକେ ଯିବାର ଅଛେ। ସୋ ମୋର୍ ଭିଡିଓ କଣ୍ଟିନ୍ୟୁ ଥାଉନ୍, ଦେଖନ୍, ବହୁତ ମାନେ ଭଲ୍ ଲାଗବା। ଗାଇସ୍, ଦେଖି ପାରୁଥିବେ ବହୁତ କଷ୍ଟ, ଏତେ କଷ୍ଟରେ ବି ଆସିକରି ଆମେ ପହଞ୍ଚି ଯାଇଛୁ ଭଗବାନଙ୍କର ଗୁମ୍ଫାରେ, ଯେନ୍ଟା କି ଦେବ ଗୁମ୍ଫା କହେସନ୍। ସୋ ଚାଲ ଆମେ ଦେଖମା ଆଜକେ। ନଜାରା ଦେଖ, ମସ୍ତ ଲାଗୁଛେ। ତ ସମସ୍ତେ ଆମର ଦଲ ସବୁ ମାନେ ହାରି ଥକି ଯାଇଛନ୍ ଏତେ ଉପରକେ ଆସଲା ଭିତରେ। ଦେଖୁଥିବେ, ପୁଣି ଉପରକେ ଯିବାର ଅଛେ, ସେ ଭିତରେ ଅଛେ ଆମର ଦେବ ଗୁମ୍ଫା। ତ ଆଉ ଉପରକେ ଯିବାକେ ପଡବା। ଦେଖନ୍, ନଜାରା ଟିକେ ଦେଖି ନିଅନ୍। ହାଇ ପିଲେ, କେନ୍ତା ଲାଗୁଛେ କୈଲାସ? ସୋ ଫାଇନାଲି ଆମେ ପହଞ୍ଚି ଯାଇଛୁ ଦେବଗୁମ୍ଫା, ଦେଖୁଥିବେ ଭିଉ। ଆଉ ସାଲାଇନ୍ ବସି ଯାଇଛେ, ଥକି ଗଲା ନା ପୁରା ଜଗି ଜଗି। ଆଉ ସେଟା ଗୋଟେ ମାନେ ପୋଖରୀ ଯେନ୍ଟା କି ପାଣି ଅଛି, ଦେଖା ପାଉଥିବେ। ତ ଜବରଦସ୍ତ ଲୋକ ନଜାରା ଅଛେ। ଆପଣମାନେ ବି ଥରେ ଆସିବେ କଳାହାଣ୍ଡି ଜିଲ୍ଲା ଗୁର୍ଜିମୁଣ୍ଡା, ଯେନ୍ଟା କି ଯୋଗମାୟା ପୀଠ ପ୍ରସିଦ୍ଧ। ଆଉ ହଜାର ହଜାର ଏଟା ହେଲା ଦେବଗୁମ୍ଫା। ସୋ ଦେଖଲେ ବହୁତ ଥକିଲା, ମୁଇଁ ତ ଉଠବାକେ ଆଉ ତାକତ ନାଇଁ ନା, ଫିର୍ ବି ଆମକେ ଭଗବାନକେ ଦର୍ଶନ କରବାର ଅଛେ। ସୋ ଚାଲ ଆଗକେ ଯିମା, ବସଲେ ନାଇଁ ହୁଏ, ବହୁତ କମ ସମୟ, ଜଲଦି ଯିବାର ଅଛେ। ସୋ ଭଗବାନକେ ଦର୍ଶନ କରି ସାରଲା ପରେ, ସୋ ଚାଲ ଆମେ ଦେବ ଗୁମ୍ଫା ଭିତରକେ ଯାଇକରି ଭଗବାନକେ ଦର୍ଶନ କରିନେମା। ଗେଟ୍, ଦେବ ଗୁମ୍ଫାର ଗେଟ୍। ଆଉ ଚାଲ ଦେଖୁନ୍, ବହୁତ ଖତରା ଅଛେ, ଦେଖୁନ୍। ପୁରା ନଜାରା ଅଛେ ପୁରା। ସେ ଭିତରକେ ଗଲେ ଆମର ଦେବ ଗୁମ୍ଫା ମନ୍ଦିର ଅଛେ। ମନୀଷ ଭାଇ, କେନ୍ତା ଲାଗୁଛେ? ହାରି ଲାଗଲା ନା କେଁ? ଗୋଡ଼ ଦୁଖୁଛେ? ତ ହାରିଲେ ବି ହାରିଲା ଏନ୍ତା ନି ଲାଗେ। ତ ଆମେ ଫାଇନାଲି ଏଥିରେ ଏଣ୍ଟ୍ରି କରୁଛୁ। ମତେ ବହୁତ ଖୁସି ଲାଗୁଛେ, ଆମେ ଯେନ୍ ଜାଗାକେ ଆଇବାର ଥିଲା, ଅଲରେଡି ଆମର ଲକ୍ଷ୍ୟସ୍ଥଳ ପ୍ରଭୁ ଶିବ ପ୍ରଭୁଙ୍କର ମାନେ ଦର୍ଶନ କରବାକେ ବହୁତ ଖୁସି ଲାଗୁଛେ। ଆମେ ଯେନ୍ ଜାଗାକେ ଆସବାକେ ଚାହୁଁଥିଲୁ, ବର୍ତ୍ତମାନ ପହଞ୍ଚି ସାରିଛୁ ସେ ଜାଗାକେ। ତ ଆପଣମାନକେ ବି ଚାଲ ଦେଖେଇବି ଦେବ ଗୁମ୍ଫାର ନଜାରା କେନ୍ତା ଅଛି। ଦେଖିପାରୁଥିବେ ଲୋକର ଭିଡ଼ କେତେ ଲାଗି ରହିଛନ୍। ଆମର ଦେବ ଗୁମ୍ଫାର ନଜାରା ଏନ୍ତା ଅଛେ। ସୋ ଆପଣମାନେ ବି ଆସନ୍ ବୁଲି, କେବେ ଯଦି ପାରବେ ଟିକେ ଟାଇମ୍ ବାହାର କରି ବୁଲି ଆସନ୍, ବହୁତ ଭଲ୍ ଲାଗବା। ଏଇଟା ତ ପୂଜା କରୁଛନ୍, ଦେଖୁଥିବେ। ଦେବ ଗୁମ୍ଫା ସତରେ ସତ୍ ପୁରା ଦେବ ଗୁମ୍ଫା କେନ୍ତା ଅନ୍ଧାର ଭିତରେ ସେନ ଗୁଟେ ପୂଜା ଚାଲିଛେ। ଦେଖୁନ୍, ଆମ ଶିବ ମହାପ୍ରଭୁ ଏଇନ ପୂଜା ଚାଲିଛେ। ଦୁଇ ପାଖର ନଜାରା। ଦେଖିପାରୁଥିବେ ଦେବ ଗୁମ୍ଫାର ନଜାରା। ଏଇଟା ହେଲା ଆମର ଦେବ ଗୁମ୍ଫା, ମାନେ ଯେନ୍ଟା କି ଶିବ ପ୍ରଭୁ ଇନକୁ ପୂଜା ପାଇବାର୍ ଲାଗି। ଏଇଟା ହେଲା ଗୋଜିମୁଡ଼ା ଦେବ ଗୁମ୍ଫା। ନଜାରା ତ ଦେଖିଲେ, ଇନକେ ଏକା ପୂଜା କରବାର୍ ଲାଗି ଆଏସନ୍। ସୋ ଦେଖିପାରୁଥିବେ ପ୍ରଭୁ ଶିବଙ୍କର। ସୋ ଚାଲ ଆମେ ଉପରର ନଜାରା ଦେଖିବି, ଉପରର କେନ୍ତା ଡେଞ୍ଜର ଅଛେ ଦେଖ, ଚଢ଼ବାଟା ମୁଇଁ ଚଢ଼ି ବି ନାଇଁ ପାରବା। ଦେଖୁନ୍, ସେନ ମହାପ୍ରଭୁ ସେନ ସ୍ଥାପିତ ଅଛନ୍, ତ ପୂଜା କରବାର୍ ଲାଗି ଆସବେ ଯଦି କିଏ ଗୁର୍ଜିମୁଣ୍ଡା ଆସବେ, ଯଦି ଗୁର୍ଜିମୁଣ୍ଡା ବୁଲବାର୍ ଲାଗି ଆସବେ ବୋଇଲେ ଦେବ ଗୁମ୍ଫା ଆସବାର୍ ଲାଗି ନାଇଁ ଭୁଲବେ। ସୋ ଦେଖି ପାରୁଥିବେ, ବହୁତ ମାନେ ବଢ଼ିଆ ଜାଗା, ବହୁତ ଖତରନାକ ଅଛେ। ତ ହାଇ ଗାଇସ୍, ଫାଇନାଲି ଆମେ ପହଞ୍ଚି କରି ବହୁତ ଖୁସି ଲାଗୁଛେ। ବର୍ତ୍ତମାନ ଆମେ ଘରକେ ଯିବାର୍ ଲାଗି ବାହାରିମୁ, ଇନ ବେଶୀ ଟାଇମ୍ ନାଇଁ ରହିପାରମୁ, ଯେହେତୁ ଆମେ ଆସିଥିଲୁ ଭଗବାନକେ ଦର୍ଶନ କରବାର୍ ଲାଗି, ଆମର ଅଲରେଡ଼ି ଦର୍ଶନ ସରି ଯାଇଛି। ପୁରା ଫୁଲ୍ ପୁରା ମସ୍ତି ଅଛି। ପୁରା ବୁଲା। ହାଇ ଗାଇସ୍, ମୁଇଁ ବର୍ତ୍ତମାନ ବହୁତ ଥକି ଯାଇଛେଁ। ସମସ୍ତେ ଉପରକେ ଯିବାକେ କହୁଛନ୍, ସୋ ମୁଇଁ ଉପରକେ ଯିବି। ଦେଖିପାରୁଥିବେ କେତେ ମସ୍ତ ଆଗକେ ବି ଚାଲ ଦେଖ। ସୋ ହେଲୋ ଗାଇସ୍, ଆମେ ଦର୍ଶନ କଲା ପରେ ବର୍ତ୍ତମାନ ଆମେ ଉପରକେ ଟିକେ ଯାଉଛୁଁ। ସେନକେ ସମସ୍ତେ ଯାଉଛନ୍, ମୁଇଁ ତ ଏତେ ଥର ଆସିଛେଁ, ବଟ୍ କେବେ ନେଇ ଯିବା ଉପରକେ। ତ ସମସ୍ତେ ଯିବାର ଦେଖିକରି ମତେ ବି ଯିବାକେ ଇଚ୍ଛା ଲାଗଲା, ତ ଉପରକେ ଚଢ଼ି ଆସ୍ଲୁ। ଦେଖୁଥିବେ କେନ୍ତା ଉପରକେ ଚଢ଼ୁଛନ୍, ବହୁତ ଡେଞ୍ଜର ଅଛେ, ବଟ୍ ଉପରକେ ଗଲେ ମାନେ ଶାନ୍ତି ଲାଗୁଛେ, ବଢ଼ିଆ ହାବା ଆଉଛେ, ମାନେ ବଢ଼ିଆ ପବନ ଦଉଛେ, ପୁରା ଥଣ୍ଡା ଥଣ୍ଡା ପବନ ଦଉଛେ। ତ ଏତେ ଚାଲି ଚାଲି ଯେନ୍ ଥକି ଯାଇଥିଲୁ, ଉପରକେ ଆସିକରି ବସବାର୍ ଲାଗି ଟିକେ ଭଲ୍ ଲାଗୁଥିଲା। ତ ଦେଖି ସମସ୍ତେ ଆସିକରି କେତେ ଏନ୍ଜୟ କରୁଛନ୍, ଫଟୋ ମାନେ ଉଠଉଛନ୍। ଆମର୍ ଗ୍ୟାଙ୍ଗ ପୁରା ଆଗେ ଆଗେ ଆସିକରି ବସି ପଡ଼ଲେ ନା ସେପଟେ। ତ ଉପରୁ ନଜାରା ମସ୍ତ ଲାଗୁଛେ। ଆଉ ଇଟା ଆମେ ଯେନ୍ ରାସ୍ତାରେ ଆସିଥିନୁ, ସେ ରାସ୍ତା ଆଡ଼େ ଦେଖିଲେ ମାନେ ତଲେ ଯେ ମାନେ ଅଛନ୍ ପୁରା ଚାଟି ଲେଖେ ଦିଶୁଛନ୍, ପୁରା ବହୁତ ଛୋଟ ଛୋଟ। ମାନେ ଏତେ ଉପରକେ ଆସିଛୁ, ଫୋନରେ ଜଣା ନାଇଁ ପଡ଼ବା, ବହୁତ ଉପରକେ ପଲେଇ ଆସିଛୁ। ଆଉ ସେପଟେ ଦେଖୁଥିବେ, ବହୁତ ଦୂର ଦୂର ତକ୍ ଦିଶୁଛେ, ଲୋକେସନ୍ ବହୁତ ମସ୍ତ ଅଛେ। ଆଉ ନଦୀ ସେଟା ହେଲା ଆମର୍ ତେଲ୍ ନଦୀ କହେସନ୍, କେସିଙ୍ଗା ସାଇଡ଼୍ରେ ଯାଇଛେ, ସେ ନଦୀ ଫେର୍ ଦିଶୁଛେ। ଆଉ ମାନେ ଉପରୁ ନଜାରା ବହୁତ ସୁନ୍ଦର ଦିଶୁଛେ। ସେଟା ଗୋଟେ ପୋଖରୀ ଅଛେ, ଯେନ୍ଟା କି ସେ ତଲେ ହେଇକରି ଆମେ ଆସ୍ଲା ବେଲେ ଆସିଥିନୁ। ଭାଇମାନେ ଉପରକେ ଚଢ଼ଲା ବେଲେ ଚଢ଼ିଦେଲେ, ମାନେ ପୁଅ ପିଲା ହେଇ ଏନ୍ତା କଷ୍ଟେ ଉତରୁଛନ୍, ମାନେ ମୁଇଁ ତ ଡରି ଯାଉଛେଁ କି ମାନେ ଚଢ଼ଲା ବେଲେ ଚଢ଼ି ଆସ୍ଲି ହେଲେ ଓହ୍ଲେଇ ପାରମି କି ନାଇଁ ବୋଲି। ସୋ ଗାଇସ୍, ଆଉ ବହୁତ ଭଲ୍ ଲାଗଲା ଆଜିର୍ ଦିନଟା। ଭଗବାନକେ ଦର୍ଶନ କରି କରି ବହୁତ ଏନ୍ଜୟ ବି କଲୁ, ବୁଲନୁ ସାଙ୍ଗସାଥି ମାନଙ୍କର ସାଙ୍ଗେ। ତ ଆଜିର୍ ଭିଡ଼ିଓଟା ଏତ୍କି ଥିଲା। ମୋର୍ ଭିଡ଼ିଓକେ ଯଦି ମାନେ ପସନ୍ଦ ଲାଗଲା ମୋର୍ ଭିଡ଼ିଓ ଯଦି ହେଲେ ମୋର୍ ଭିଡ଼ିଓକେ ଲାଇକ୍, କମେଣ୍ଟ, ସେୟାର କରନ୍ ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ, ଯେନ୍ଟା କି ମୁଇଁ ଆପଣମାନକେ ଆଉ ନୂଆ ନୂଆ ଭିଡ଼ିଓ ଗୁଡ଼ାକ ମାନେ ଦେଖେଇବି। ଆଉ ସୋମବାର ମାନେ ଅଛେ, ସବୁ ସୋମବାରର ଭିଡ଼ିଓ ପୋଷ୍ଟ କରିବି। ତ ମୋର୍ ଭିଡ଼ିଓକେ ଏନ୍ତା ସବୁବେଲେ ଦେଖନ୍ ଆଉ ସପୋର୍ଟ କରନ୍। Bye guys.